ଜୟ ମା ସମଲେଇ। କେନ୍ତା କେନ୍ତା ହୋ, ଆଶା କରୁଛେଁ ତୁମେମାନେ ଭଲ୍ ଥିବ, ଆମେମାନେ ବି ଭଲ୍ ଅଛୁଁ। ଆଜିର ବ୍ଲଗ୍‌ଟା ପୁରା ଇଣ୍ଟରେଷ୍ଟ ହେବାର ଅଛେ, କାରଣ କି ଆମେ ଯିବାର ଅଛେ ବରାତି, ଆଉ ବରାତି ବ୍ଲଗ୍‌ଟା ଆପଣମାନଙ୍କୁ ପୁରା ଲାଷ୍ଟ ମୂଲରୁ ଘିନି ଲାଷ୍ଟ ତକ୍ ତୁମକୁ ଦେଖବାର ଅଛେ। ବ୍ଲଗ୍‌ଟା କେନ୍ତା ଲାଗୁଛେ ସେ ବିଷୟରେ ପୁରା କମେଣ୍ଟ କରବେ। ତ ବିପିନ ବାବୁର ମାନେ କିନି କାଣା କି ତାଏ କକା ବଲସନ୍, ତ ସେଥିର୍ଲାଗି ବାବୁ ବାବୁ ବୋଇଲେ, କାଣା କି ସେ ଆମର ତ ଛୋଟ ହେବା, ତ ସେଥିର୍ଲାଗି ବୋଲିକିରି। ତ ଚାଲ ତାର୍ ବରାତି ଯିମା, ଆଉ ବରାତିର ବ୍ଲଗ୍‌ଟା ପୁରା ଏନ୍ଜୟ କରବେ, ତାର୍ ସାଙ୍ଗେ ରିସେପସନ୍ ପାର୍ଟିର କିଛି ଝଲକ ଅଛେ। ତ ଚାଲ ପୁରା ଫୁଲ୍ ଏନ୍ଜୟ କର। କିଏ ବୋଲେ? ଭିଡିଓ ଟିକେ ରାଖି, ନୂଆ ଜିନିଷଟେ ଦେଖବାର୍ ମିଳିଲା। ଆମର ଆଡ଼େ ଏନ୍ତା ନା ଦିଅନ୍। ଧର ବୋ, ଧର, ମୁଇଁ ଧରମି। ତୁମେ କେନ୍ତୁ ବସିଥିଲ ବୋଲି? ଆମେ ମତୁଆର। ସିଆଡ଼େ ନା ଦେବାର୍ କେ? ହଁ। ତଲୁ ତ ଛେକି ରହୁଛନ୍। ଏଟା କିଏ ଗୋଟେ ଆସେ। ଜଗୁ, ଜଗୁ, ଜଗୁ।